ଜୁହାର ସମସ୍ତଙ୍କେ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ଆଜିକା ଫିର୍ ଗୁଟେ ନ୍ୟୁ ଆଣ୍ଡ ଫ୍ରେଶ୍ ଭ୍ଲଗ୍‌କେ ସମସ୍ତଙ୍କେ ସ୍ୱାଗତ କରୁଛେଁ। ଯଦି ଆଜି ଆପଣମାନଙ୍କୁ ଆମର ଭିଡ଼ିଓ ଭଲ୍ ଲାଗ୍ସି, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାଟା ନାଇଁ ପାସରିବେ। କମେଣ୍ଟ କରିକେ ଜଣାବେ ଆମର ଭିଡ଼ିଓ ଆପଣମାନଙ୍କୁ କେନ୍ତା ଲାଗ୍ସି। ତ ଆଜି ମତେ ଯିବାର ଅଛେ ହସ୍ପିଟାଲ, ମାନେ ମୁଇଁ ଭାବି ସାରିଛେଁ ଯେ ମୁଇଁ ଦାଁତର ସଫାଇ କରି ପକାମି, ରୁଟ୍ କେନାଲ୍ କହେସନ୍ ସାୟଦ୍, ଏନ୍ତା ଲାଗ୍ସି। ତ ସାବିତ୍ରୀ ବ୍ରତ ପରେ ପରେ ଆସ୍ମି ବୋଲି କହିଥିଲି, ଲେକିନ୍ ନାଇଁ ଯାଇ ପାରବାର୍। 2-4 ଦିନ, 2 ଦିନ ହେଇଗଲା ଏଖା। ଆଜ୍ ଡେଟ୍‌ଟେ କହିଲି, 3 ଦିନ ତକ୍ କଣ୍ଟିନ୍ୟୁ ଯିମା। ତ ଫୁରସତ୍ ଥିବେ ବେଲେ ଆଲୁଆ ନି ଯିଆରୁ ଫୁରସତ୍ ଅଛନ୍ ଶନିବାର, ରବିବାର ଆର୍ ସୋମବାର। ତ ହେଥିର୍ ଲାଗି କିନି ମୁଇଁ କହେଲି ଆଜି ଏଖା ଯାଉଁ ବୋଲିକରି। ତ ଆଜି ଶନିବାର ଏ କିନି, ତ ହେଥିର୍ ଲାଗି ଯାଉଁ ବୋଲିକରି କହେନି। ତ ଯିମା ଆରୁ ତଲର୍ ଦାଁତ୍‌କେ ସଫା କରମି, ଉପରେ ଦାଁତ୍‌କେ ସଫା କରମି। ଆରୁ ଲାଗିଗଲା 5000 ଟଙ୍କା ଚୁନା ମୋର୍। କାଣା କରମି କାଁ, ମାନେ ସତେ ମତେ ହର୍ ମାସ୍ ଖର୍ଚ୍ଚା ମାଗୁଛି ଜିନିଷ। ଆରୁ ମୁଇଁ ଜାନିଛେଁ ନେକ୍ସଟ ମନ୍ଥ କାଣା ଖର୍ଚ୍ଚା ମାଗବା ଯେ ମୋର୍ ଯେନ୍ ନେଡ଼ିଆ ଯେନ୍ ନାଇଁ ଦରଦ୍ ହଉଛେ କେଁ, ହେଟା ଏଖା ଖର୍ଚ୍ଚା ମାଗବା ନେକ୍ସଟ ମନ୍ଥ, ମୁଇଁ ଜାନି ସାରିଛେଁ। ଟିକେ ଭାବମି ଯେତେବେଲେ ମହାଜନ ହେଇ ବସୁଛେଁ ନାଇଁ କେଁ, ଦେଖବ ଯେ କିଛି ନା କିଛି ଦୁଃଖ ଗୁଟେ ମତେ ଘାଇକି ଯେନ୍ ଆଡ଼ୁ ବି ଆସିକରି ଟପ୍ କରି ଝପି ହେବା। ନାଇଁ କଲେ ବି ହେତା, ବାକି ଦରଦ୍ ହଉଛେ ବେଲକେ କିନି ଦେଖ, କେବେ କେବେ ମଝି ମଝି ଦରଦ୍ ଉଠି ଯାଉଛେ, ତ ଫିର୍ ଟାବଲେଟ୍ ଖାଇବାକେ ପଡୁଛେ। ତ ମୁଇଁ ଭାବୁଛେଁ ସାଙ୍ଗେ କ୍ଲିୟର୍ ହିଁ କରି ପକାସି ବୋଲିକରି। ତ ଜଲ୍ଦି ସେ କରି ମୁଇଁ ବାହାରିସି, ତାପରେ ମୁଇଁ ଫ୍ରେଶ୍ ହେଇକରି ଆପଣମାନଙ୍କ ସାଙ୍ଗେ କଥା ହେମି। ଦେବ୍ ଭାତ୍ ଖାଉଛନ୍, 2 ନମ୍ବର ଥର ଇଟା ଖାଉଛନ୍। ତ ଦେବ୍ ବି ବାହାରିବେ, ମୁଇଁ ବି ବାହାରିସି, ତାପରେ ମୁଇଁ ଆପଣମାନଙ୍କ ସାଙ୍ଗେ କଥା ହେମି। ଏଟା କିନି ଅଶୋକ ଫୁଲ୍ ଗଛ କହେସନ୍, ମୁଇଁ ଜାନି ନଥିଲି, ଫାର୍ଷ୍ଟ ଟାଇମ୍ ଜାନନି। ଆପଣମାନେ କମେଣ୍ଟ କଲେ ମୁଇଁ ସେୟାର କନି ବୋଲିକରି ନି। ତ ବସ୍ ସେଟା ଥିଲା କଥା। ଭିଡ଼ିଓକେ ଲାଇକ୍ କରିବେ, ଚ୍ୟାନେଲ୍ ସବସ୍କ୍ରାଇବ୍ କରିବେ, ଭିଡ଼ିଓକେ କଣ୍ଟିନ୍ୟୁ କରିବେ। ଲେକିନ୍ କିନି ଆଜିର୍ ଭିଡ଼ିଓରେ କିନି ମୁଇଁ ସେୟାର କରମି ବୋଲିଥିନି ସେ ଯେନ୍ ଶାଢ଼ୀ କେନ୍ତା ପିନ୍ଧିଥିନି ଯେ, ଲେକିନ୍ ଯଦି ହେବା ବୋଲେ ମୁଇଁ ଭିଡ଼ିଓକେ କାଲକେ ତ କଣ୍ଟିନ୍ୟୁ କରମି ଆର୍ ଆପଣମାନଙ୍କୁ ଇ ଭିଡ଼ିଓରେ ହିଁ ଦେଖେଇ ଦେମି। ତ ବସ୍ ସେଟା ଥିଲା କଥା। ଆଗେ ଦେଖିଦେମି, ସେୟାର କରମି ଆପଣମାନଙ୍କ ସାଙ୍ଗେ। ଦୁଇପହରେ ଟିକେ ରେଷ୍ଟ ଦରକାର ହେ, ହେଥିର୍ ଲାଗି ବୋଲିକରି ଦୁଇପହରେ ମୁଇଁ କିଛି ଭିଡ଼ିଓ ନାଇଁ ବନାଏ ହେ ନି। ତ ଚାଲନ୍ ଫିର୍ କଣ୍ଟିନ୍ୟୁ କରନ୍, ବେଶୀ ଟପର ଟପର ପକର ପକର ନାଇଁ କରେନା। ଯିବାର୍ ତ ଅଛେ ମତେ ହସ୍ପିଟାଲ, ଲେକିନ୍ ତାର୍ ଆଗରୁ ମୁଇଁ ଟିକେ ଖାଇ ପକାସି, କାରଣ ମୁଇଁ ଜାନିଛନ୍ ଖାଏରିଟା, ଖାଇବାରେ କିଛି କମି କରିପାରେ ନାଇଁ। ତ ଇନ ଟମାଟର, ପିଆଜ, ମିର୍ଚା ସବୁ କାଟିକି ରଖିଥିଲି, ଲେମ୍ବୁ ଫାଲେ ବି ଦେଇ ଦଉଛେଁ। ତ ଇଟା ଥିଲା ସାବିତ୍ରୀ ଦିନର୍ ମୁଙ୍ଗ ଗଜା, ଯେନ୍ଟା ଫ୍ରିଜରେ ପଡ଼ି ପଡ଼ି କିଏ ବି ନାଇଁ ଖାଉଥିଲେ। ଲାଷ୍ଟକେ ମୁଇଁ ହିଁ ଭାବଲି ମୁଇଁ ହିଁ ସେ ଶୁଭ କାମଟା କରିଦେସି, କାରଣ ମୋର୍ ହିଁ ପେଟେ ଯିବାର ଅଛି। दाने दाने पर लिखा होता है खाने वालों का नाम। ହେଥିର୍ ଲାଗି ମୋର୍ ଲାଗି ହିଁ ଇଟା ଅଛେ, ଆର୍ କିଏ ବି ଖାଇବାର୍ ନାଇଁ। ତାପରେ ମୁଇଁ ମିକ୍ସ କରିଦେନି ଆରୁ ମ୍ୟାଗି ଟିକେ ପକେଇ ଦେଇ କରି ଗପ୍ ଗପ୍ ଖାଇଦେନି। ଦେବ୍ ଆସିକରି ଡୁଙ୍ଗି ଡୁଙ୍ଗି ଦେଖୁଥିଲେ ଏଟା କାଣା ଚାଲିଛେ ବୋଲିକରି। ତ ମୁଇଁ କହୁଥିଲି ଏଇଟା ଆମର ମ୍ୟାଗି ବନା, ସରି ସରି, ଏଇଟା ଆମର ସେ ଚନା ଚଟପଟି ବନାବାର ଚାଲିଛେ ବୋଲିକରି। ତ ଭଲ୍ ଲାଗୁଥିଲା, ବାକି ହେତେ ଇନ ସେ ତେଲ୍ ପାଏନ୍ ଇଟା ସେଟା ଦେଇକରି ଖାଇଲେ ତ ଟିକେ ଭଲ୍ ଲାଗ୍ସି, ଲେକିନ୍ ହେତେ ଟିକେ ଖାସ୍ ନାଇଁ, ଲେକିନ୍ ଭଲ୍ ଲାଗୁଥିଲା। ତ ଦେବ୍ କହିଲେ, ଦେଖ ରେ, ମେହେଜି ମାନେ ସାବିତ୍ରୀ ଗୁଟେ ଦିନ ଖାଲି ମୁନୁଷ୍କେ ଆଗେ ଦେସନ୍, ବାକି ସବୁଦିନ କିନି ନିଜେ ଗପ୍ ଗପ୍ ଖାଇଦେସନ୍ ବୋଲି। ତାପରେ ସେ କହିନି ଖାଇବୁ କାଁ, ସେ ବଏଲା ନାଇଁ, ଆୟୁକେ କହିନି ଖାଇବୁ କାଁ, ସେ ବଏଲା ନାଇଁ। ତ ନାଇଁ ଖାଅ, ଦୁଇଟା ଜସ୍ ହଲେ ସବୁ। ଆର୍ କେ କାଁ ସେ ଦେଖୁଛ, ଆଗ ପଲେ ପଲା ହବେନି। ତାପରେ ଘରକେ ଆସ୍ନି ତ ମୁଇଁ ବି ଖାଇନି ଆର୍ ତାପରେ ଦେବ୍କେ କିନି ଚହରେ ଚହରେ ଖୋଉଥିନି। ତାପରେ କିନି ଦେବ୍ ବି ଆସ୍ଲେ ଆର୍ କିନି ଖାଇଲେ ବେଲେ ଚହରେ ଚହରେ କରି ଖୋଉଥିନି। ଅଂଶିକା ଦେଖୁଛ ତାର୍ ମୁହଁ କେନ୍ତା ବତରେ ବନଉଛେ, ଖାଏ ତ ନାଇଁ ଲେକିନ୍ ତାର୍ ମୁହଁ ବନାବାର୍ ଛାଡ଼େ ନାଇଁ। ତାପରେ ଦେବ୍ ବି ଆସ୍ଲେ ଆର୍ ଇଟା ଡ୍ରେସ୍ ଚେଞ୍ଜ କରିଥିଲେ, ଆସ ଦୁରା ଖୋଇଦେସି, ଆସନୁ ଆସନୁ ବେନି। ତ ତାପରେ ଆସ୍ଲେ ଆର୍ ଖାଇଲେ ସେମାନେ ବି ଦୁରା। ତ ଡ୍ରେସ୍ ନାଇଁ ପିନ୍ଧିଥିଲେ, ସେଥିର୍ ଭିଡ଼ିଓର ମାନେ ମୋର୍ ପଛଆଡ଼େ ନୁକୁଛନ୍, ତ ସେଥିର୍ଲାଗି। ତ ଚାଲନ୍ ଫିର୍ ଖାଇ ସାରଲା ପରେ ଯାଏସିଁ ଟିକେ ମୁହଁ ଧୁଇ ପକାମି, ମୁହଁ ନାଇଁ ଧୁଇବାର୍ ତାଲି। ମୁହଁ ଧୁଇକରି ଆସ୍ନି, ତାପରେ ଏବେକା ସେ ଯେନ୍ ଲିପଷ୍ଟିକ୍, ମୁଇଁ ସବୁଦିନ କିନି ଇଟା କିନି ଉଲ୍ଟିଆ ଖୁଲସି, ଜାନିଛ? ଦୁଇ ସାଇଡ଼୍ ଲିପଷ୍ଟିକ୍ ଅଛେ କିନି, ଯେବେ ବି ଖୁଲସି କିନି ମୁଇଁ ଉଲ୍ଟିଆ ହିଁ ଖୁଲସି, ମାନେ କେନ୍ ସାଇଡ଼୍ର ଗୋଡ଼ ଆର୍ କେନ୍ ସାଇଡ଼୍ର ମୁଡ୍ ଜାନି ବି ନାଇଁ ପାରେ। ଗୁଟେ କଲର୍ ଅଛେ ପୁରା ଡାର୍କ, ପୁରା ଡାର୍କ ଲାଗ୍ସି, ଆର୍ ଗୁଟେ ଅଛେ ଯେ ପୁରା ଫିକା, ମାନେ ପୁରା ଫିକା ଲାଗ୍ସି। ତ ଦୁଇଟା କଲର୍କେ ମୁଇଁ କିନି ମିକ୍ସ କରି କରି ଲଗାସି। ଧର ଗୁଟେ ଆନିଥିନି ଗୁଟେ ନୂଆ ଟାଇପ୍ର ଯେ କିନି ସବୁଦିନ ଇଟାର୍ ଚକରେ ମୁଇଁ ଟାଇମ୍ ପାସ୍ ହେଇଯାଏସି, ଜାନିଛ? ଅଳ୍ପ ଅଳ୍ପ ଟିକେ ଘସି ଦେଇକରି ଖୁସ୍ କରି ପଲେଇ ଗଲେ ଗଲା ବୁଆ, ଇଟାକେ ସାଇଜ୍ କରୁଥ ଯେ, ସାଇଜ୍ କରୁଥ ଯେ, କେତେବେଲେ ତଲେ ଲାଗଲା, କେତେବେଲେ ଉପରେ ଲାଗଲା, କେତେବେଲେ ଲିପଷ୍ଟିକ୍ ଡାର୍କ ଦିସ୍ଲା, କେତେବେଲେ ଲାଇଟ୍ ଦିସ୍ଲା। ହେ ମା ଗୋ, କାହିଁ ଗୁଟେ ଯିବାର୍ ଥିଲେ ଲିପଷ୍ଟିକ୍ ଲଗା ତ ମରିଯିବ। କରୋନା ଟାଇମ୍ରେ ଆମେ ମାସ୍କ ଲଗେଇ କରି ବି ଭିତରେ ଲିପଷ୍ଟିକ୍ ଲଗଉଥିନୁ। କିଏ କିଏ କରୁଥିଲ ହେନ୍ତା କହ ତ, ମୋର୍ ସାଙ୍ଗେ ସେୟାର କରବ। ମୁଇଁ ତ ଜରୁର୍ ଲଗଉଥିନି ବଲ ତ। ସୋ ଫ୍ରେଣ୍ଡସ୍, ଚାଲଲି ମୁଇଁ, ପତା ନାଇଁ କାଣା ହେବା ଯେ ମତେ। ଯେନ୍ ଜାଗା ଦେଖି ନାଇଁ ଥିବ ନି, ସେ ଜାଗାକେ ଏନ୍ତା ଡର୍ ଲାଗ୍ସି, କାଣା କହେମି ମୁଇଁ ଫିର୍। देखो क्या होता है। 50 ଟଙ୍କିଆ ଡ୍ରେସ୍। ତାପରେ କିନି ଆସିକରି ଆମେ କିନି ଇନ ଗୁପଚୁପ୍ ଠେଲାରେ ଗୁପଚୁପ୍ ଖାଇଥିଲୁ। ଦୀପକେ ଖାଇବାର ଥିଲା ଗୁପଚୁପ୍ କିନି, ତାପରେ ଜବରଦସ୍ତି ଖାଇ ପକ, ଖାଇ ପକ। ମୁଇଁ ବଇନି ନାଇଁ ଖାଏ ନା ହୋ, ଦାଁତ ଦେଖେଇ ଯାଉଛେଁ ଆରୁ କେତେ ଖାଇମି ବୋଲିକରି। ତାପରେ ଖାଇ ପକ, ଖାଇ ପକ, ତାପରେ 10 ଟଙ୍କାରେ ମୁଇଁ ଖାଇଲି। ଟଙ୍କାରେ ବି ଆର୍ ଅଧିକା ନାଇଁ ଖାଇ, ଲେକିନ୍ ମୁଇଁ 20-30 ଟଙ୍କା ନାଇଁ ହେଲେ କିନି ମତେ ହୁଏ ବି ନାଇଁ। ତ ମୁଇଁ 20 ଟଙ୍କାର ବି ନାଇଁ ଖାଇ, 10 ଟଙ୍କାର ଏଖା ଖାଇନି। ତାପରେ ଆମେ ଗଦବଦ ଗଦବଦ ପଲେଇ ଯାଇଥିନୁ, ଆରୁ ପୁରା ଢେକେନ୍ ପଖାନ୍ ରାସ୍ତାରେ ଗନୁ ବୋଲେ ତ ଏନ୍ତା ସେ ନଦୀ ରାସ୍ତା କିନି ହେଥିଲେ। ତାପରେ ଆମେ ଆସିକରି ପହଞ୍ଚି ଗନୁ। ପହଞ୍ଚିଲା ପରେ ମୋର୍ ଟ୍ରିଟମେଣ୍ଟ ଷ୍ଟାର୍ଟ ହେଲା, ସେଟା ତ ନାଇଁ ଦେଖେଇ ପାରେ। ପୁରା ଯେ ସରଲା। ଅଛେ ତାହେଲେ ବାକି ଆର୍ 4 ଦିନ ଆସବାର ପଡ଼ବା। 2000 ଫିସ୍ ଆଜି ଆର୍ ବାକି ଅଛେ। ଗୁଡ୍ ମର୍ଣ୍ଣିଂ ସମସ୍ତଙ୍କେ, ନେକ୍ସଟ ଡେର ମର୍ଣ୍ଣିଂ। ଆରୁ ମୁଇଁ କିନି ଜାନିଛନ୍ କାଲି ଆର୍ କିଛି ବି ଭିଡ଼ିଓ ନାଇଁ ବନାଲି ନା, ମୋର୍ ପୁରା ହାଲତ ହେଇଗଲା ଖରାପ। କାଏଁଥିର୍ ଲାଗି ଖରାପ ହେଲା, ଯେନ୍ତା କି ମୁଇଁ ମେଡିକାଲ ମାନେ ଯେନ୍ କ୍ଲିନିକ୍ ଭିତରୁ ବାହାରିଲି, ବାହାରିଲା ପରେ କିନି ଯେନ୍ତା ଜଷ୍ଟ ଟିକେ ବାହାରି କରି ଗାଡ଼ିରେ ବସିଛେଁ କିନି ମତେ ଦେଲେ ହିଟି ପକେଇ, ଗାଡ଼ିକେ ଦେଲେ ଢୁଲେଇ ଆର୍ ମତେ ଦେଲେ ଛାଡ଼ି। ତ ମୁଇଁ ଗନି ଢୁଲି। ତାପରେ କିନି ମୋର୍ ବ୍ୟାକ୍ ସାଇଡ଼୍ରେ ଏତେ ଜୋର୍ ସେ ବାଜଲା କିନି, ଆମର୍ ମିତିନି ଘର୍ ସାଇଡ଼୍ରେ ଏଖା କିନି, ତ ମିତିନି ଘର୍କେ ନାଇଁ ଯାଉନା ବୋଲୁଥିଲେ ବୋଲ ତ, କେତେ ସବୁଦିନ ଯାଉଥିମା, ଭଲ୍ ନାଇଁ ଲାଗେ ବୋଲିକରି କହୁଥିଲେ। ତ ତାପରେ କିନି ମୁଇଁ ବି ହଁ ଠିକ୍ ଅଛେ, ନାଇଁ ଯାଉନା ହେନ୍ତା ହେଲେ ବେରି। ତାପରେ କିନି ଯେନ୍ତା ହିଟି ପନିଛେ କିନି ପୁରା ମୋର୍ ମୁଡ଼୍ କାନ୍ କିନ୍ଦ୍ରି ଗଲା, ଝିମ୍ ଝିମ୍ ହେଇଗଲା, ଆର୍ ପୁରା ଅନ୍ଧାର୍ ଦିଶିଗଲା ସବୁ। ତାପରେ କିନି ଆର୍ ରାସ୍ତା ହିଁ ନାଇଁ ଥିଲା, ତାପରେ ଯିବାକେ ପଡ଼ଲା। ତାପରେ କିନି ମୁଇଁ ସେନ ଖାଲି ଶୁଇନି, ତାପରେ ମୁଭ୍ ଟିକେ ଘଷି ହେନି, ଆରୁ ଖାଇ ପିଇ କରି ରାତି ଆସ୍ନୁ। ରାତି ଆସ୍ଲା ପରେ ବି ଟାବଲେଟ୍ ଖାଇନି। ଫେର୍ ନେଇକେ ସକାଲୁ ମୁଇଁ ଚାଲି ନାଇଁ ପାରୁଥିନି କି ଉଠି ନାଇଁ ପାରୁଥିନି, ମୋର୍ ଅଣ୍ଟା ବହୁତ ଦୁଖୁଥିଲା। ଲେକିନ୍ ଘରର୍ କାମ୍ ବି ତ ଥିଲା କହ, ଯେନ୍ ଖୁରି ଗିନା ପତର୍ ନାଇଁ ମଜା ଘସା କରିକିନା ଆମେ ଯାଇଥିନୁ, ସେ ସବୁକେ ମାଜା ଘସା କନି। ତାପରେ ଇନ ପାଦେ ଧୁଇ ଦେଇଥିନି ନା, ଥରେ ଖଲ୍ ଖଲେ ଦଉଛେଁ ବୋଲେ ତ ଥରେ ଥଣ୍ଡା ପାଏନ୍ରେ ଧୁଇ ଥିନି କିନି, ଟିକେ ଗରମ୍ ପାଏନ୍ ଯେ କିନି ଯେନ୍ ତେଲ୍ ଚିକା ଚୁକି ଥିବା ବେଲେ କିନି ପଲେଇ ଯାଏସି। ନଦୀରୁ ଯେତେବେଲେ ଆଏସି କିନି ସେ ପାଇପ୍ରେ ହେଇକରି ତ ପୁରା ଉଖଲି ଯାଉଥିସି। ତ ଅଣ୍ଟା ଥାପି ଥାପି ମତେ କାମ୍ କରବାକେ ପଡୁଛେ, ଲୁହିଁ ବି ନାଇଁ ପାରୁଥିନି ମୁଇଁ, ଜାନିଛ ହେନ୍ତା ଲାଗୁଥିଲା। ତାପରେ କାଲି ମୁଇଁ କପଡ଼ା ବି ନାଇଁ ଛଡ଼େଇଥିନି, ସେଟାକେ ବି ଛଡ଼ାବାର୍ ଜରୁରୀ ଅଛେ। ଆଜ୍ ଯଦି ନାଇଁ ଛଡ଼ାମି ଫେର୍ କାଲ୍କେ ଫେର୍ ଅଧିକା ହେବା, ଫେର୍ ପରଦିନ୍କେ ଫେର୍ ଅଧିକା ହେବା। ତ ହେନ୍ତା କରି ତ ଦିନା ଦିନ୍କେ କାମ୍ ବଢ଼ତେଲ୍ ଯିବା, ହେ କି ନି କହନ୍? ତ ବସ୍ ସେଟା ଥିଲା କଥା। ଆରୁ କରୋନା ଟାଇମ୍ରେ କିନି ସମସ୍ତେ ଆମେ କାଣା କରୁ, ମାସ୍କ ଯେତେବେଲେ ଲଗେଇ କରି ଯିମୁ କିନି ଭିତରେ ଫେର୍ ବି ପୁରା ଲିପଷ୍ଟିକ୍ ଲଗେଇ କରି ଯିମୁ, ଜାନିଛ କିନି, କେତେବେଲେ ଭେଲ୍ ମାସ୍କ ଉତରାବାର୍ ପଡ଼ବା ବୋଲିକରି। ସମସ୍ତଙ୍କ ସାଙ୍ଗେ ହେନ୍ତା ହଉଥିଲା କିନି କହ? ଲେକିନ୍ କିନି ବାବୁ, ମୁଇଁ ତ ସବୁଦିନ୍ ଲଗାମି, ଆଜି ମୋର୍ ମାସ୍କ ସାରା କିନି ଲିପଷ୍ଟିକ୍ ଲିପଷ୍ଟିକ୍ ହେଇଯିବା। ସେ ମାସ୍କ ଯେତେବେଲେ ଖୁଲବ ନି ମୁହଁ ସାରା ବି ଲିପଷ୍ଟିକ୍ ଲିପଷ୍ଟିକ୍ ହେଇଯିବ। ଯାହା ସୁନ୍ଦରୀ ଦିସ୍ମି ବୋଲି ଲିପଷ୍ଟିକ୍ ଲଗେଇଥିବ କିନି ଆର୍ ଉଲ୍ଟି ବେନ୍ଦ୍ରୀ ବାଗି ଦିଶଥିବ, ହେ କି ନି କହ? ତ ଇନ କପଡ଼ା ତାକେ ଜାଖି ଦେନି, ତାପରେ ଗଧା ବୁଡ଼ା କରି ପକାମି ମୁଇଁ, ଆରୁ ସବୁ କପଡ଼ାକେ ବି ଛଡ଼ାମି ବୋଲ ତ। ଆଉ ଅଂଶିକା କିନି ବି ତାକର୍ ତାକର୍ ବି ଗାଧି ପକାସନ୍, ହେନ୍ତା ନାଇଁ ସେ ଜବରଦସ୍ତି କିଛି ନାଇଁ ନା। ଆରୁ ମତେ ବି ଟେନସନ୍ ନାଇଁ ହୁଏ, ନିଜର୍ ନିଜର୍ ବି ଗାଧି ପକାସନ୍ କିନି, ହେଥିର୍ ଲାଗି। ତ ବସ୍ ସେଟା ଥିଲା କଥା। ତ ଫ୍ରେଣ୍ଡସ୍, ଘରର୍ କାମ୍ କବାର୍ ମୁଇଁ ସାରଲି, ଏବେ ଗଧା ବୁଡ଼ା ଟିକେ କରସି, ତାର୍ ପରେ ରନ୍ଧା ବଢ଼ା କରମି ନା। ଡାଇରେକ୍ଟ ଆଜି ଚା ନାସ୍ତା କିଛି ବି ନାଇଁ ବନାଏ, କାରଣ ମୋର୍ ବ୍ୟାକ୍ ସାଇଡ଼୍ ବହୁତ ପେନ୍ ହଉଛି, ହେଥିର୍ ଲାଗି। ମାନେ ଯେନ୍ ମେରୁଦଣ୍ଡର ଏଣ୍ଡ ଯେନ୍ ନାଇଁ ଥିସି ହେନ କିନି, କାଲି ଦେବ୍ ଗାଡ଼ିନୁ ମତେ ଆଦରି ଦେଲେ ବେଲକେ ବହୁତ ପେନ୍ ହଉଛି ମତେ। ତ କାଁ କରମି କହ, ବସ ବେଲିଆ ଦେଲେ କେଚି ମତେ କଚକନା, ଅଣ୍ଟା ଉଣ୍ଟି ନି ଭାଙ୍ଗଲା, ବଡ଼ କଥା ହେ। ସାଙ୍ଗେ ସାଙ୍ଗେ ମୋର୍ ମୁଡ଼୍ ପୁରା ଝିମ୍ ଝିମ୍ ହେଇଯାଇକରି ମତେ ଯେନ୍ତା ଲାଗିଗଲା ଯେ କିନି ଆର୍ ନାଇଁ କହନା, ପୁରା ମୁଡ଼୍ କାନ୍ ପୁରା ଅନ୍ଧାର ଦିଶିଗଲା। ଆଉ ଉଲ୍ଟି ମତେ ନିନ୍ଦା ଦଉଛନ୍, ଇଟା ତ ଏନ୍ତା ଭୁସ୍କିଟା ବୋଲିକରି। ତ ମୁଇଁ ନାଇଁ ଖ ବୋଲିକରି କହୁଛେଁ, କହନୁ ମତେ ଭୁସ୍କି ଭୁସ୍କି ବୋଲୁଛନ୍ ଯେ। ନିଜେ ବି ତ ଖାଉଛନ୍ ନିଜେ ହେତେ କିନି। ତ କାଁ କାଣା ହେଇଛି ଦେଖ, କାଲି କିନି ପୁରା ଦାଁତ୍କେ ପୁରା କ୍ଲିନ୍ କରିକିନା କିନି ସେନୁ ପୁରା ସେ ମଇଲା ଯେନ୍ ନାଇଁ କେଁ, ମାନେ ସେ ଜମଲା ଜମଲା ଟାଇପ୍ର ରୁଧିର୍ ମାନେ ସବୁ କାଢ଼ି କରି, ମାନେ ମତେ ଅସ୍କର ଲାଗଲା, ମୁଇଁ କିଛି ଭିଡ଼ିଓ ନାଇଁ ବନାଇ ହେଥିଲାଗି। ତ ସେଟା ମାନକେ କାଢ଼ି କରିକିନି ଇଟା ସଫା କରାହେଇଛେ। ଫିର୍ ଆର୍ 3 ଦିନ୍ ଯିବାର୍ ପଡ଼ବା ଆମକେ। 2000 ଟଙ୍କା ଜମା କରିଛୁଁ, ଆରୁ 2500 ଟଙ୍କା ଫିର୍ ଜମା କରମୁ, ମାନେ ମୁଇଁ ଜମା କରିଛେଁ। ତ ଦେବକେ କହେନି ପଇସା ଦିଅ ବୋଲିକେ ଯେ ମୁଇଁ ପଇସା ଧରିକରି, ମାନେ ମେହେଜିକେ ଲୋକ୍ ହସ୍ପିଟାଲ୍ ନେସି, ପଇସା ଧରିକରି ନାଇଁ ଯନ୍ କେଁ ଲୋକ୍ କହ? ମାନେ ମୋର୍ ମେହେଜି ଧରିଛି ନା, ଇଟା ଗୁଟେ କଥା ହେ କେଁ? ମେହେଜିକେ ଫେର୍ ଦେବାର୍ ବି ଥିସି। ତ ବସ୍ ସେଟା ଥିଲା କଥା। ଇ ମାସର୍ ଗ୍ରୁପ୍ ପଇସା ବି 5000 ଟଙ୍କା ମୁଇଁ ଭରିଛେଁ, ଫେର୍ ଆର୍ 1000 ଟଙ୍କା ମୁଇଁ ଭରମି। ଦେବାର୍ ନାଇଁ କିଛି ନାଇଁ, କେନ୍ତା କରବ କହ? ମତେ କହେସନ୍ ଯେ ଦିଦି ନାଇଁ ଭରବ ତ ଇଥର ବୋଲିକରି, ଲେକିନ୍ ଇଜ୍ଜତ୍କେ ଦେଖିକରି କିନି ଲୋକ୍ ଯାହା ବି କରସି, ଜାନିଛ। ତ ବସ୍ ସେଟା ଥିଲା କଥା। ଆରୁ ମୁଇଁ ଜଲ୍ଦି ଜଲ୍ଦି ଗାଧା ଗୁଡ଼ା କରସି, ଆପଣମାନଙ୍କୁ ଦେଖବାର ଅଛି। ବହୁତ ସାରା କମେଣ୍ଟ, ମାନେ ମୋର୍ ହ୍ୱାଟ୍ସଆପ୍ରେ ବି କମେଣ୍ଟ ଆସିଛେ, ମୋର୍ ଅଫଲାଇନ୍ ବି କମେଣ୍ଟ ଆସିଛେ, ସରି ସରି, ଅଫଲାଇନ୍ ବୋଲୁଛେ, ଅନଲାଇନ୍ ବି କମେଣ୍ଟ ଆସିଛେ, ଯେନ୍ ମୋର୍ ହ୍ୱାଟ୍ସଆପ୍ ଆରୁ ମୋର୍ YT studio, ଇନଷ୍ଟାରେ ବି ଗୁଟେ ଯୁଡ଼େ ସାୟଦ୍ ଏନ୍ତା କହିଛନ୍ ଯେ ଇଟା ଦିଦି କେନ୍ତା ଆର୍ ବନେଇଛ, ଇ ଫୁଲ୍ଟା ସିଲେଇଛ କି ବନେଇଛ କି କାଣା କରିଛ? ତ ମୁଇଁ ଆଜି ଆପଣମାନଙ୍କୁ ପିନ୍ଧିକରି ଶାଢ଼ୀ ଦେଖାମି ଆର୍ ଆପଣମାନେ ଦେଖିବେ। ହଁ, ଯା, ଯା ମା, ଯା, ଯା ମା, ଯା, ଯା, ଯା। ମୋର୍ ଇ ଗାଲ୍ ନାଇଁ ନା, ମୁଇଁ ଏଛେନ୍ ଢାଲି ଦେନି। ମୋର୍ ଗାଲ୍ କିନି ଫୁଲି ଯାଇଛେ, ଜାନିଛ, ଇଞ୍ଜେକ୍ସନ୍ ଦେଇ କରିକିନି, ମାନେ ଏତେ ସାରା ସିରିଞ୍ଜ ମୁଇଁ ଦେଇକରି, ହଁ, କନି ଜିନିଷ, ପୁରା ସିରିଞ୍ଜ ଘୁଷେଇ କରି, ସୁଜା ଦେଇ କରି, ତାପରେ ଦାଁତକେ ପୁରା କ୍ଲିନ୍ କରାହେଲା। ଏନ୍ତା ବୋଧେ ଚିଆଁ ଲାଗେ, କାଣା କହେମି। କେ ଟୁକିଲି ଗୁଟେ ରେ। ପୁରା ଏନ୍ତା ମତେ ଦରଦ ହେଲା ଯେ କାଣା କହେମି ଜିନିଷ, ପୁରା ମାନେ ଠିକ୍ ହସି କରି ବାହାରୁଛେଁ ନିକା, ଆଏଜ୍ ଅଧା ସରଲା ବୋଲିକା ଠିକ୍ ବସିଛେଁ, ଘେଚେଂ କରି ସେ କ୍ଲିନିକ୍ ସାମନାରେ ହିଁ ମତେ ଆଦରି ଦେଲେ। ସାଇଡ୍ରେ ଆମର୍ ମିତ ଘର୍ ଅଛନ୍ ତ, ତାପରେ ନାରଦି ନଦି ଆସିଲେ, କାଁ ହେଲା, କାଁ ହେଲା, କାଁ ହେଲା? ନାଇଁ ଯଉନା ତମର୍ ଘର୍ ବୋଲିକରି ମତେ ଆଦରି ଦେଲେ ବେଲି। ତ ବସ୍ ସେଟା ଥିଲା କଥା। ଯାହା ବି କମଉଛେଁ କିନି, ମୋର୍ ଇ ଦିହେଁ ତି ଏକା ଖର୍ଚ୍ଚା ହଉଛେ ବାଗିର୍ ଲାଗୁଛେ। ଭଗବାନ କିନି ଦୁଃଖ, ମୁଇଁ କାହାର ବି କେବେ ଖରାପ୍ ବୁରାଇ କିଛି ନାଇଁ ଚାହେଁ, ମୁଇଁ ସବକର୍ ଭଲ୍ ହିଁ ଚାହେଁସି। ଲେକିନ୍ କେନ୍ ମନେ ଅଛନ୍ ମତେ ଏତ୍କି ବୋତରେ ଆଗ୍ସି ଆଗ୍ସି ଗୁଏଲ୍ ଦଉଛନ୍ ଯେ ମତେ ଏତ୍କି ବୋତରେ ତାକର୍ ଟୋଣ୍ ପଡୁଛେ, ମୁଇଁ ବୁଝି ନାଇଁ ପାରବାର୍। ମାନେ କାହାର ବୁରାଇ କେବେ କାହାର ଗଲତ୍ ନାଇଁ ଚାହୁଁଥିବ, ସେ ଲୋକର୍ ସାଙ୍ଗେ କେନ୍ତା ଗଲତ୍ ହେସି କହ? ମୋର୍ ସାଙ୍ଗେ ତ ସବୁ ମାସ, ସବୁ ମାସ ମତେ ହସ୍ପିଟାଲ୍ ଯିବାକେ ପଡୁଛେ। ହର୍ ମାସ୍ କେନ୍ ଦିନ ଗୁଟେ ଏନ୍ତା ଶୁଇନ୍ ନାଇଁ ନା ଯେ ମୁଇଁ ହସ୍ପିଟାଲ୍ ନାଇଁ ଯାଏ, ତାର୍ ମେଡିସିନ୍ ନାଇଁ ଖାଏଥି। ପଇସା ଟିକେ ଆସ୍ଲା କି ଚାଲ ହସ୍ପିଟାଲ୍, ପଇସା ଟିକେ ଆସ୍ଲା କି ଚାଲ ହସ୍ପିଟାଲ୍। ଇ ହସ୍ପିଟାଲ୍ ଯାଇ ଯାଇ କରି ଏକା ମୁଇଁ ସାରୁଛେଁ ଜାନିଛ, ପୁରା ବେମରେନ୍ ହେଇଗନି ନା। ମତେ ଘାଏ ଘାଏ ଲାଗ୍ସି ଯେ କିନି ଲୋକକେ କିଛି ଦୁଃଖ୍ ନାଇଁ ଧରେ ଗା, କେବେ ହସ୍ପିଟାଲ୍ ଯିବାର୍ ନାଇଁ ପଡେ। ମତେ ଯେ ଖାଲି ହସ୍ପିଟାଲ୍ରେ ଜିଉଛେଁ ଆର୍ ହସ୍ପିଟାଲ୍ରେ ମରୁଛେଁ, ଏନ୍ତା ଲାଗ୍ସି ମତେ। କେବେ ଗୋଡ଼୍ ଦୁଖୁଛେ ତ କେବେ ମୁଡ଼୍ ଦୁଖୁଛେ, କେବେ ଦାଁତ୍ ଦୁଖୁଛେ, କେବେ ବିନା କାରଣରେ ପିରିୟଡ଼୍ର ଲାଗି ଯିବାକେ ପଡୁଛେ। ମାନେ ଭଗବାନ୍ ଯଦି ମାରବାର୍ ଅଛେ ନାଇଁ କେଁ, ମତେ ଘାଏକେ ମାରିଦେତା ପଛେ ନାଇଁ କେଁ, ଇ ଯେନ୍ ଖଣା ଖଣା କରି ମାରୁଛେ ନାଇଁ କେଁ, ମତେ ସିରିୟସଲି ପୁରା ବାଧିଗଲା ନା। ଘାଏକେ ମାରିଦେତା ପଛେ ମତେ, ଥରେ ତି ମୁଇଁ ଚିଟପଟାଙ୍ଗ ମରି ପଛେ ଯାଇତି ଜାନିଛ। ମତେ ବହୁତ ଇଟା ଲାଗଲା ନା। ଚାଲନ୍, ମୁଇଁ ଗାଧା ବୁଡ଼ା କରସି, ତାପରେ ଆପଣମାନଙ୍କର ସାଙ୍ଗେ ସାରି ଭିଡ଼ିଓ ସେୟାର କରମି। ସବୁ ଦୁଃଖ ପାସରି କରି ହସବାର୍ ବହୁତ ଜରୁରୀ ଥିସି ନି? ତେନା ତ କ୍ୟୁଟ୍ ଦିଶବା। କେତେ ବଡ଼ ବ୍ରଣଟେ ବାହାରିଛେ ମତେ। ଗାଧି ସାରଲା ପରେ ମୁଇଁ କପଡ଼ା ଲତାକେ କାଚି ଦେଇଥିନି, ନାଇଁ ଅଖଲେଇଥିନି, ତ ସେଟାକେ ଅଖଲେଇ ଦେନି। ଅଂଶିକା ଏଇନ ବିସ୍କୁଟ୍ ଖାଇକରି ଆନୁଛେ। ଗିନା ରଖବା ଲାଗି ଅଙ୍ଗନବାଡ଼ି ସେଣ୍ଟର ଖୁଲା ଅଛି କି ନାଇଁ ଯେ କିଏ ଜାନି। ବାକି କିନି ଆମର୍ ଅଂଶିକା ପଢ଼ି ନାଇଁ ଯିବାର୍, ପଢ଼ା ହିଁ ନାଇଁ ହେବାର୍, ଛୁଟି ହେଇଛି ବୋଲିକରି ଏକା କହୁଛେ। ତ ମୁଇଁ ବି ଯାଇ ନାଇଁ ପାରବାର୍ ସିଆଡ଼େ ଦେଖବାର୍ ଲାଗି, କାରଣ ସକାଲୁ ଘରର୍ କାମରେ ହିଁ ବ୍ୟସ୍ତ ହେଇଯାଉଛେଁ। ତ ସେ ବି ମତେ ଠଗୁଛେ ଏନ୍ତା ଲାଗୁଛେ, ଜାନିଛ କି ନି? ଆର୍ ଗୁଟେ ଛୁଆ ଯାଉଥିଲା ଯେ ସେ ଛୁଆ ବି ପଢ଼ି ଯାଉଛେ କି ନାଇଁ ଯିବାର୍ ନାଇଁ, ମୋର୍ ଦିଅର୍ ଘରର୍ ବଲ ତ ସେ ପିଲା ବି ପଢ଼ି ଯାଉଛେ କି ତାର୍ ବି ଏନ୍ତା ସ୍କୁଲ ଯିବାର୍, ଅଙ୍ଗନବାଡ଼ିରୁ ଛୁଟି ହେଇକରି ଫେର୍ ସ୍କୁଲ ଯିବାର୍ ଟାଇମ୍ ହେଲା ନା ଯେ, ଏନ୍ତା ଖରା ବି ହଉଛେ କି ନି, ହେଥିର୍ ଲାଗି 8 ବଜେ ତକ୍, 9 ବଜେ ତକ୍ ଛୁଟି ହେଇଯାଏସି, ଖାଇକରି ଖାଲି ଯାଇକରି ପଲେଇ ଆସ୍ବାଟା। ଲେକିନ୍ ଅଂଶିକା ଯା ବେଲେ ତ ସେ ଉସ୍କିବାର୍ ଏଖାନେ କାଁ କରବ କହ? ତାପରେ କପଡ଼ାକେ ଅଖଲେଇ ଦେନି, ଅଖଲେଇ କରି ଆନ୍ଲି ଆରୁ ଏନ ରଖିଦେସି। ପାଏନ୍ ନିଝିରିବା ବଲ ତ, ପାଏନ୍ ଟିକେ ନିଝିରି ଗଲା ପରେ ତାପରେ ସୁଖାମି, କେତେ ଆର୍ ହାତେ ଚିପୁଥିବ କହ? ତ ଏଇ ଯେନ୍ ଡ୍ରେସ୍କେ ନେଇକେ ମୁଇଁ ଶାଢ଼ୀକେ ଯେନ୍ ଡ୍ରେସ୍ ସିଲାନି ନିକେ ଯେନ୍ଟା ପିନ୍ଧିଛେଁ, ତ ମତେ କିନି ଆକ୍ଚୁଆଲି ବହୁତ କମ୍ଫର୍ଟେବଲ୍ ଲାଗ୍ସି। ଆରୁ ନାଇଟିରୁ ତ ଇଟା ବହୁତ ଭଲ୍ ହିଁ ଅଛେ। ନାଇଟି ପିନ୍ଧବ ବେଲେ କିନି ଟିକେ ଢିଲା ଢିଲା ଥିସି ଯେ କିନି ଟିକେ ଭିଡ଼ିଓ ବନାଲେ ବି ଲୋକେ ଟିକେ ଅଞ୍ଝଟ୍ ଲାଗ୍ସି, ଟିକେ ଭଲ୍ ନାଇଁ ଲାଗେ ଜାନୁଛନ୍। ଇଟା ଯଦି ପିନ୍ଧବ ନାଇଁ କେଁ ବହୁତ କମ୍ଫର୍ଟେବଲ୍ ଲାଗ୍ବା ଆର୍ ପୁରା ମାନେ ହାଲକା ଶାଢ଼ୀ କିନି ବହୁତ ଭଲ୍ ବି ଲାଗୁଛେ ମତେ। ମୁଇଁ ତ ଆର୍ ଦୁଇ ଚାର୍ ଖଣ୍ଡ ସିଲେଇ ହିଁ ପକାମି। ସୋ ଫ୍ରେଣ୍ଡସ୍, ମୁଇଁ ଗୁଟେ ଶାଢ଼ୀ, ସମ୍ବଲପୁରୀ ଶାଢ଼ୀ ନିକେ ଆପଣମାନକେ ଫଟୋ ଦେଖି ପାରୁଥିବେ। ତ ମୁଇଁ ବନେଇଛେଁ, ତ ମତେ କିନି ଢେର୍ ସାରା କମେଣ୍ଟ ଆସିଥିଲା, ଦିଦି ଭି, ଫୁଲ୍ କେନ୍ତା ଆର୍ ବନେଇଛ, ଦିଦି ଶାଢ଼ୀରେ ଫୁଲ୍ ବନେଇଛ, ସେଟା କାଟି କରି ବନେଇଛ କି ସିଲେଇ କରି ବନେଇଛ, ଦିଦି ହେଟା କେନ୍ତା ଆର୍ ବନେଇଛ, ଫୁଲ୍ର ଭିଡ଼ିଓ ଟିକେ ଆମକେ ଦେଖାବ, ଦିଦି ଆମକେ ବି ଟିକେ ଦେଖେଇ ଦିଅ। ମାନେ ଏତେ ସାରା କମେଣ୍ଟ ଆସିଛେ, ମୁଇଁ ଯେନ୍ ଶାଢ଼ୀରେ ଫୁଲ୍ ବନେଇଥିଲି ସେଟାକେ ନେଇକରି। ତ ମୁଇଁ ଭାବଲି ଚାଲ ଆପଣମାନଙ୍କ ସାଙ୍ଗେ ବି ସେୟାର କରିଦେସି। ଆରୁ ବହୁତ ଇଜି ଷ୍ଟେପ୍ରେ ବନସି। ଦୁଇଟା ଆପଣମାନଙ୍କୁ ଦେଖାବି। ଗୁଟେ ଗ୍ରୀନ୍ କଲର୍ ଶାଢ଼ୀରେ ଆପଣମାନେ ଦେଖିପାରୁଥିବେ, ଯେନ୍ଟା କି ବସ୍ ଖାଲି ଫୁଲ୍ ହେବା, ତାର୍ ପନତ୍ ନାଇଁ ହୁଏ। ଆରୁ ଗୁଟେ ଫୁଲ୍ ହେଇକରି ପନତ୍ ବି ହେବା। ତ ଆପଣମାନଙ୍କୁ ଦୁଇଟା ଯାକ ମୁଇଁ ଦେଖାମି ପିନ୍ଧିକରି। ତ ଡ୍ରେସ୍ ଉପରେ ହିଁ ପିନ୍ଧବାକେ ପଡ଼ବା, ଟିକେ ଆଡ଼ଜଷ୍ଟ କରବେ ମତେ। ଆପଣମାନକେ ଶିଖବାର ଅଛି ବସ୍ ଖାଲି କି ଦେଖବାର ଅଛି ବସ୍ ଖାଲି, ହେତ୍କି ତ କି ନି କହ? ତ ଜାନିଛନ୍ ଆମର୍ ଇନ କେନ୍ତା ଲୋକମାନେ ଅଛନ୍, କେନ୍ତା କଥା କହେସନ୍, ତ ଡ୍ରେସ୍ ଉପରେ ହିଁ ମୁଇଁ ପିନ୍ଧିକରି ଦେଖାମି। ନାହେଲେ ଫିର୍ ଚର୍ଚ୍ଚାର ବିଷୟ ହେଇଯିମି ଯେ ଭିଡ଼ିଓ ସାମନାରେ ଚେଞ୍ଜ କରୁଛେ ବୋଲିକରି, ତ ସେଥିର୍ ଲାଗି ଚାଲନ୍ ଫିର୍ ଷ୍ଟାର୍ଟ କର୍ମା। ତ ଶାଢ଼ୀକେ ପିନ୍ଧବାର୍ ଲାଗି କିନି ମୁଇଁ ନେଇଛେଁ ଲେହେଙ୍ଗା, ଚୁଲିର ଲେହେଙ୍ଗା, ଯେନ୍ଟାକି ମୁଇଁ ପିନ୍ଧମି। ଆରୁ ତାରପରେ ମୁଇଁ ଆପଣମାନଙ୍କୁ ଦୁଇଟା ଶାଢ଼ୀ ନେଇଛେଁ। ଗୁଟେ ଶାଢ଼ୀ ଇନ ଫୁର୍ଲା ବନେଇକରି ଦେଖାମି, ଆର୍ ଗୁଟେ ଶାଢ଼ୀ ଇନ ମାନେ ପନତ୍ ସାଙ୍ଗେ, ଦୁଇଟା ଆପଣମାନଙ୍କୁ ଦେଖାମି। ତ ପହେଲା ମୁଇଁ ଲେହେଙ୍ଗା ପିନ୍ଧି ପକାସି। ସୋ, ମୁଇଁ ପିନ୍ଧି ପକାଲି ନା ଲେହେଙ୍ଗା। ମୁଇଁ ନେଇଛେଁ ଦୁଇଟା ଶାଢ଼ୀ, ଗୁଟେ ମୁଇଁ ଦେଖାମି ଆପଣମାନଙ୍କୁ ଇନିକେ ଫୁଲ୍ ବନେଇକରି, ଆରୁ ଗୁଟେ ପନତ୍ ସାଙ୍ଗେ ଫୁଲ୍ ବନେଇକରି। ତ ପହେଲା ଇଟା ଟ୍ରାଏ କର୍ମା। ତ ଆପଣମାନେ ପଟି ବାଲାରେ ବି ବନେଇ ପାରବେ, ବିନା ପଟି ବାଲାରେ ବନେଇ ପାରବେ। ମୋର୍ ତ ହେନ୍ତା ଦେଖାବାର କିଛି ଇରାଦା ନାଇଁ ଥାଇ, ଲେକିନ୍ ସମସ୍ତେ ମୋର୍ ଭିଉଅର୍ସ ମାନେ ବହୁତ ସାରା କମେଣ୍ଟ ଆସିଥିଲା, ତ ସେଥିର୍ ଲାଗି ଭାବଲି ଚାଲ ଫେର୍ ଦେଖେଇ ପକାସି। ତ ଲେହେଙ୍ଗା ଦେଖ, ଲେହେଙ୍ଗା ପିନ୍ଧିଛେଁ ମୁଇଁ, ମାନେ କାଁ କରବ କହ, ଛୋଟ୍ ସାଇଜ୍‌ର ଚିପ୍ କ୍ୱାଲିଟି କିନି, ତ ସେଥିର୍ ଲାଗି 120 ଟଙ୍କାର ଯେ କହେବେ ସମସ୍ତେ। ଫିର୍ କାଣା କାଣା ଫିର୍ ମନରେ ଚର୍ଚ୍ଚା ହେଇଗଲା, ଝଗଡ଼ା କରବାର୍ ଲାଗି ମୁଇଁ ବିଲକୁଲ ନାଇଁ ଚାହେଁ। ତ ନର୍ମାଲି ଆମେ ଯେନ୍ତା ଶାଢ଼ୀ ନାଇଁ ପିନ୍ଧସୁଁ, ହେନ୍ତା ହିଁ ଶାଢ଼ୀକେ ପିନ୍ଧବେ। ବହୁତ ସହଜରେ ବନସି, ବହୁତ ଇଜିଲି ବନସି। 2-4 ସେକେଣ୍ଡରେ ଯେନ୍ତା ଆମେ ନର୍ମାଲି ଶାଢ଼ୀ ପିନ୍ଧସୁଁ, ବସ୍ ଖାଲି ଟିକେ ଜାନଲା ଲୋକକେ ଟିକେ ସହଜ, ନାଇଁ ଜାନଲା ଲୋକକେ ଟିକେ ଭିଡ଼ କହ। ତ ଯେନ୍ତା ଆମେ ନର୍ମାଲି ଶାଢ଼ୀ ପିନ୍ଧସୁଁ, ସେନ୍ତା ହିଁ ପିନ୍ଧବେ। ତ ନର୍ମାଲି ଆମେ ଯେନ୍ତା ଶାଢ଼ୀ ପିନ୍ଧସୁଁ, ହେନ୍ତା ଶାଢ଼ୀକେ ପିନ୍ଧବେ, ଲେକିନ୍ ପନତ୍‌କେ ଟିକେ ଲମ୍ବା ରଖବେ। କେନ୍ଥିର୍ ଲାଗି ଲମ୍ବା ରଖବେ, ମାନେ ପୁରା ନେଡ଼ିଆ ପତି ଯେନ୍ତା ହେବାନି କେଁ, ହେନ୍ତା ରଖବେ। କୁଞ୍ଚ ତ ବରାବର ହେସି ଏଖା କହ। ତ ତାପରେ କିନି ଇଟାକେ ଯେନ୍ତାକି ଆମେ ନର୍ମାଲି ପଟି ବନାସୁଁ, ସବୁ ଶାଢ଼ୀ ପିନ୍ଧଲା ଲାଗି ଯେନ୍ତା ଆମେ ପଟି ବନାସୁଁ, ହେନ୍ତା ପଟି ବନାମି। ବନଲା ପଟି। ତାରପରେ କିନି ଇଟାକେ ସେଫ୍ଟି ପିନ୍‌ରେ ପୁରା ମାନେ ସିକ୍ୟୋର କରବେ, ଯେନ୍ତା କି ଇଟାର ପଟି ଇଆଡ଼େ ସିଆଡ଼େ ନାଇଁ ହଉଥିବା। ପହଲା ତ ଇଟା ସେଫ୍ଟି ପିନ୍‌ରେ ସିକ୍ୟୋର କରମି, କାରଣ ପଟିଟା ଇଆଡ଼େ ସିଆଡ଼େ ନାଇଁ ହେବା। ଆର୍ ଯେତେ ଡେଙ୍ଗ୍ ଆପଣମାନକେ ଦେଖ, ଯଦି ପନତ୍ ଇ ତକ୍ ହେଲା କି ନେଡ଼ିଆ ଆଠୁ ପତେ ହେଲା ବେଲେ ଫୁଲଟା ଇ ଲକେ ବନବା। ତ ଫୁଲ ବନାବାର୍ ଲାଗି କିନି ପହଲା କୁଞ୍ଚ୍‌କେ ଭଲସେ ପୁରା ସାଇଜ୍ କରି ବେଟି କରି 2 ଇଞ୍ଚ ତଲେ ସବକର୍ ଘତି ଛୋଟ୍ ଛୋଟ୍ ରବର ଥିସି, ଛୋଟ୍ ରବର ସବକର୍ ଘତି ଥିସି, ବେଲ୍ ବାନ୍ଧବାରେ ଯେନ୍ଟା ଆମେ ୟୁଜ୍ କରସୁଁ, ସେଟାକେ ନେଇକରି ବାନ୍ଧିଦେଲ। ତାରପରେ ଦୁଇ ସାଇଡ଼୍‌ରୁ ଯେନ୍ ଇଟା ଅଛେ, ଘିଚିଦେଲ। ସବୁ ପଟିକେ ଗୁଟେ ଗୁଟେ କରି ଘିଚିଦେଲେ ବନି ଯାଏସି ଆମର୍ ଫୁଲ୍। ତ ସେଟାକେ ଆମେ ଇଟାକେ କିନି ସବୁ ପଟିକେ ଗୁଟେ ଗୁଟେ କରି ଘିଚିଦେଲେ ଫୁଲ୍ ବନି ଯାଏସି। ତାରପରେ ଦୁଇ ସାଇଡ଼୍‌ର କାନିକେ ନେଇକରି ସେଫ୍ଟି ପିନ୍‌ର ସାହାଯ୍ୟରେ ଇଟାକେ ବନିଗଲା ଆମର୍ ଫୁଲ୍। ଚେଞ୍ଜ କର୍ମା। ତ ଇଟା ତ ଇନିକେ ଫୁଲ୍ ଥାଇକରି ପନତ୍ ସାଙ୍ଗେ ଆପଣମାନେ ଦେଖିଲେ। ତ ଏବେ ଇଟା ଚାଲନ୍ ଫିର୍ ମୁଇଁ ଆପଣମାନଙ୍କୁ ଦେଖଉଛେଁ। ଇଟା ବି ହେନ୍ତା ଏଖା ପିନ୍ଧବେ, ଯେନ୍ତା କି ନର୍ମାଲି ଆମେ ପିନ୍ଧସୁଁ, ସେନ୍ତା ଏଖା ପିନ୍ଧବେ। ତ ପହଲା ମୁଇଁ ପିନ୍ଧସି, ତାପରେ ମୁଇଁ ଆପଣମାନଙ୍କୁ ଦେଖଉଛେଁ। ଆମେ ଭିଡ଼ିଓ ବହୁତ ଲମ୍ବା ହେଇଯିବା। ସୋ ଫ୍ରେଣ୍ଡସ୍, ଶାଢ଼ୀ ମୁଇଁ ଯେନ୍ତା ନର୍ମାଲି ପିନ୍ଧସନ୍, ସେନ୍ତା ପିନ୍ଧି ପକେଇଛେଁ। ଯେନ୍ତା ଆପଣମାନେ ଟିକେ ପାତଲା ଦିଶବେ, କାରଣ ମୁଇଁ ପ୍ୟାଣ୍ଟ, ଡ୍ରେସ୍, ତାପରେ ଲେହେଙ୍ଗା ଏନ୍ତା ପିନ୍ଧିଛେଁ, ଟିକେ ମୁଇଁ ଭୁସ୍କି ଦିଶୁଛେଁ। ତ ବାକି ଶାଢ଼ୀ ଆପଣମାନେ ନର୍ମାଲି ପିନ୍ଧବେ, ବହୁତ ସୁନ୍ଦର ଦିଶବେ। ତ ତାରପରେ କିନି ଯେନ୍ତା ଆମେ ନର୍ମାଲି ପଟି ବେଟସୁଁ, ଯେନ୍ତା କି ମୁଇଁ ଗଲାଟା ପଟି ବେଟିଥିନି ହେନ୍ତା, ଆରୁ ରବରରେ ବାନ୍ଧି ପକେଇଛେଁ। ତ ତାରପରେ କିନି ଯେତେବେଲେ ପଟିକେ ଖୁଲିଦେବେ, ପୁରା ଫୁର୍ଲା ବାଗି ହେଇଯାଏସି। ଆର୍ ଇଟାକେ ଦୁଇ କାନିକେ ଧରିକିନା ପିନ୍ କଟର ହେଲ୍ପରେ ସିକ୍ୟୋର କରିଦେବେ। ତାପରେ ଇଟା ରହେଲା। ତ ଇନ ଖାଲି ଖାଲି ଦିଶୁଛେ, ଭଲ୍ ନାଇଁ ଦିଶେ, ସେଥିର୍ ଲାଗି ସରଲା। ତାରପରେ ପନତ୍‌କେ ଆପଣମାନକେ ଯେନ୍ତା ଭଲ୍ ଲାଗ୍‌ବା ସେନ୍ତା କରିପାରବେ। ଆରୁ ଇନ ସେଫ୍ଟି ପିନ୍ ଲଗେଇ କରି, ମାନେ ଭଲସେ କରି ଆପଣମାନକେ ଯେନ୍ତା ଭଲ୍ ଲାଗୁଛେ ସେନ୍ତା ପିନ୍ଧି ପାରବେ। ଲେକିନ୍ ଇଟାରନୁ କିନି ମତେ ସେଟା ବେଷ୍ଟ ଲାଗ୍‌ସି, କାରଣ ସେନ ପନତ୍ ବି ଥିସି। ତ ଇଟା ବି ଭଲ୍ ଲାଗ୍‌ବା ଯଦି ରିଲ୍ସ ବନାଲା ବେଲେ ପିନ୍ଧବେ ବେଲେ। ବାକି ଆପଣମାନେ ତ ଦେଖି ପାରୁଛନ୍ କେନ୍ତା ଲାଗୁଛି ଯେ। ଆରୁ ଫୁଲ୍ ବନାବାଟା ବହୁତ ସିମ୍ପଲ୍ ଏ, ଆପଣମାନେ ବି ବନେଇ ପାରବେ। ବାକି ଆପଣମାନେ କମେଣ୍ଟ କରବେ, ଏନ୍ତା ଯେନ୍ ପିନ୍ଧିଛେଁ ଇଟା ଭଲ୍ ଲାଗୁଛେ, ଯେମିତି କି ପନତ୍ ବି ନାଇଁ ନା, ପିଠ୍ ସାଇଡ୍ ଖୁଲା ଖୁଲା ଦିଶବା, ଭଲ୍ ନାଇଁ ଦିଶେ, ସେଟା ଭଲ୍ ଲାଗୁଛେ। ମତେ ତ ସେଟା ହିଁ ଫାର୍ଷ୍ଟ ଯେନ୍ଟା ବନେଇଥିନି ହେଟା ହିଁ ମତେ ଭଲ୍ ଲାଗ୍‌ସି। ଆରୁ ଇଟା ସେକେଣ୍ଡ ଟିକେ ଓକେ ଓକେ ଟାଇପ୍ ଲାଗ୍‌ସି, ଲେକିନ୍ ଦୁଇଟା ଜାନିଛେଁ ବୋଲିକି ଦୁଇଟା ସେୟାର କରିଦେନି ଆପଣମାନଙ୍କ ସାଙ୍ଗେ। ଆଗକେ ଆପଣମାନଙ୍କର ଇଚ୍ଛା, ଯେନ୍ତା ଆପଣମାନକେ ଭଲ୍ ଲାଗ୍‌ବା ହେନ୍ତା କରିବେ। ବୁଝି ପାରଲେ କି ନାଇଁ ଯେ କମେଣ୍ଟରେ ଜରୁର ଜଣାବେ।